ଇଟା ଯେନ୍ ଖାଲ କୁଡ଼ା ହେଇଛେ ନା ଭାଇ, ଇଟା ଦେଖ, ମୁର୍ଦାର ମାନକର୍ ଲାଗି ଏକା ଖାଲ କୁଡ଼ା ହେଇଛେ ଆଘନୁ ପୁରା। ଶମ୍ଭୁ ଏବେ କହୁଛେ କି ହାଡ଼ ପଡ଼ିଛେ ବୋଲି କହି। ଦେଖ, ସବେ ଦୌଡ଼ି ଦୌଡ଼ି ଯାଉଛୁ। ଏ ବୁଆରେ। ବଲଦ ଗିଆ ଗୁଆର ଟା କେଁ ବୋଲଛେ ଏଟା? ମତେ ବି ଡର। चैनल को सब्सक्राइब करो पहले। हाँ, जल्दी करो। मुझे पता है कि आप लोग नहीं करते हो, वीडियो देखते हो लेकिन सब्सक्राइब नहीं करते। Hello, hello, hello. କେନ୍ତା ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଆଜି ଯାଉଛୁ ଆମେ ଆମଖେଇ, ଯେନ୍ଟା କି ଦେଖ, ଖେତ ଆଡ଼କେ ଆସିଗଲୁନ ଏକା। ତ ଦେଖ, କିଏ କିଏ ଯାଉଛୁ ଯେ, ରୋଜି, ଆମର ଚିଆ, ଆଉ ଆଗରେ ଅଛେ ଶମ୍ଭୁ। ତିନି ଚାରି ଲୋକ ଯାଉଛୁ ଆମଖେଇ। ଦେଖ, ସେ ହେଟା ମଗଜ ମାରିକି ହେନ୍ତା ହିଁ ପଲୁଛେ ଆଗଡ଼େ ଆଗଡ଼େ ହେ। ଆଜି ଟିକେ ବେଶୀ ଖରା ନି କରବା ବେଲେ ମସ୍ତ ଯାଇ ଆସି ହଉଛେ, ନାଇଲେ ଏତ୍କି ଖରା ଦିନ ଭାଇ ଆମଖେଇ ତ ମୁଇଁ ଯେତି ନି ଏକା। ବାଦଲ ପାଗ କଲା ବେଲେ ଯାକ ଯାଉଛେ। ଦେଖ, ପୁରା ବାଦଲ ଢାପି ଦେଇଛେ ନା। ଆଉ ଇଟା ଗୁଟେ ହଉଛେ ଆମ୍ ଗଛ୍, ବାକି ଏଥିରେ ଆମ୍ ହିଁ ନାଇନ। ଇ ବୁଆରେ, ମହୁଲ ମାନେ ବି ପଡ଼ିଛେ। ଏ ବେଟି ନୁ ରେ, କେଜେ ଅଧେ ହେଇଗଲା କି ନି, ବିକି ଦେମା। ଯେତେବେଲେ ମୁଇଁ ଇନ ରହୁଥିଲି, ମହୁଲ ସିଜନ ଆସିଗଲେ କି ଡେଲି ମହୁଲ ବେଟି, ମହୁଲ ବେଟି ଆସୁ ଆମେ। ଆଉ ଭାଇ ଦେଖ, ଏବେ ଆମଖେଇ ଆସୁଛେ। ଆଉ ଇ ଏରିଆଟା ନା ମୁଇଁ 5-7 ବରଷ ପରେ ଦେଖୁଛେଁ। ଯେତେବେଲେ ଇନୁ ରହୁଥିଲି ସେତେବେଲେ ଆସୁଥିଲି, ପୁରା 5-7 ବରଷ ପରେ ଇ ଏରିଆଟା ଦେଖୁଛେଁ। ଆଉ ପୁରା ଯେନ୍ତା କି ସେନ୍ତା ଏକା ଅଛି ନ। ଖେତ୍ର ଏରିଆ ମାନେ କିନ ବଦଲସି ବେଶୀ ଯେ। ଡବଲ ରାସ୍ତା ଏନ୍ତା ବାଗିର ଥିଲା ଟ୍ରାକ୍ଟର ଯିବାର୍ ଲାଗି, ଏନ୍ତା ହିଁ ଅଛି। କେହିଁ ବାଦଲ ବାଦଲ ବୋଇଲି ବୋଲଛେ, ଖରା କରି ବସଲାନ। ଭଗବାନ କେତେ ଚ୍ୟାଲେଞ୍ଜ ନି କରବୁ ତ। ଭାଇ, ଦେଖ, ପୁରା କଞ୍ଚା ହେଇଗଲି। ହେତ୍କି ଗହଦୁଛେ। ଆମଖିଆ ପୁରା ଛାଡ଼ି ଯିବା ନ, ଆମଖିଆ। ପୁରା ହେନ୍ତେ ହେନ୍ତା ଥଣ୍ଡା ହେଇକରି ଜର୍ ହେଇଗଲା ନ। ତଥାପି ଆମର ସଉକ୍ ଦେଖ। ଯେନ୍ତା ଯେନ୍ତା ଥିଲା ପୁରା ସେମ୍ ହିଁ ହେନ୍ତା ଅଛେ। କିଛି ବଦଲିଲା ବାରି ବି ନି ଲାଗ୍ବା। ଗଛ୍ ଟିକେ ଟିକେ ବଡ଼ ହେଇଛେ ବୋଲଛେ। ଏଇଟା ମାନେ ବଦଲିଛେ ଦେଖ ତ, ହେ ଯେନ୍ ବାଉଣ୍ଡ୍ରି ମାନେ ଦିଆ ହେଇଛେ କେଁ? ହେଟା ମାନେ ବଦଲିଛେ। ବାକି ନେଲେ ହେନ୍ତା ଏର୍ ଉରା ହେନ୍ତା ଥିଲା। ଆଉ ଇ ମହୁଲ ଗଛ୍ କେ ଦେଖଲେ ଆଉ ସୋର୍ କଲେ ନା ଭାଇ, ଇଥିରେ ହିଁ ଆମେ କାନ୍ଦିଛୁଁ। ଇଟା ମହୁଲ ବେଟତେଲ୍ ବେଟତେଲ୍ ଯିବୁ, ଫେର୍ ଇ ଲୋକର୍ ପଛାଡ଼ା ପଛାଡ଼ା ପଡ଼ତେଲ୍ ଯାଏ। ଇ ଗଛ୍ ବହୁତ ପୁରା କାନ୍ଦି କୁନ୍ଦା ପକଉ ଆମେ ପୁରା ଛୋଟ ଛୋଟ ଥାଉ ବେଲେ। ଭାଇ, ଇ ମହୁଲ ଗଛ୍ ନା ଆମକୁ ପୁରା କନ୍ଦେଇ ଏକା ଦିଏ। କେନ୍ଟା? ଇହାଦେ ପିଇଦେଲୁ, ଇଟା ପକେଇଦେଲୁ। ହେଁ? ଏତ୍କି ଜଲ୍ଦି? ଏତ୍କି ଜଲ୍ଦି ପିଇ ଦେଇକରି ପକେଇଦେଲୁ? ଆଉ ଇଟା ହଉଛେ ମାମୁଁ ଘରର ଖେତ୍। ସେ ମହୁଲ ଗଛ୍, ତାପରେ ଏନ୍ତା କରି କରି ନା। 22ଟା କି କେତେଟା ଅଛି? କେତେଟା ଅଛି? 20ଟା କି 22ଟା ଗଛ୍ ଅଛି। 20ଟା କି 22ଟା ଗଛ୍ ଖାଲି ମହୁଲ ଗଛ୍। ଆଉ ଇଟା ଯେନ୍ ମୁଡ଼ା ଅଛି ନା, ଇନ ଆମେ ଝୁରି ବି ମାରୁ। ଥରେ କେନ୍ତା ଦୌଡ଼େଇଥିଲୁ, ମତେ ସେ ମୁଡ଼ା ନ କାଦୋ କୁଦା। ରେସ୍ ରେସ୍ ମଜା ଲାଗେ ଏ ମୁଡ଼ାରେ ଯେତେବେଲେ ପେନ୍ थे ନା, ଇନ ଗାଧୁ, ଇନ ଝୁରି ବି ମାରୁ। ମସ୍ତ। ବାକି ଏବେ ଦେଖ, ପୁରା ସୁଖା ଖଡ଼ ଖଡ଼। ଇଟା ଦେଖିକରି ବାକି ପୁରା ଛୁଆ ଦିନର ପୁରା ୟାଦ୍ ଆସିଯାଉଛେ ନା? ତୁଇ ତ ଛୁଆ ଅଛୁ ତେଲେ କା। ଇଟା ହେନ୍ତା କରବାଟା ନି ସେ, ଇତାର ଭିତରେ କିରା ଥିସି ବୁଝିଲୁ କି ନି, ଖାଲ ଖାଲ ଭିତରେ। ବେଲେ କି ନି, ସୂତା ଗୁଟେ ବାହାର କରାନୁ, ସୂତା ଗୁଟେ ବାହାର କରାନୁ। ତତେ ଆଇଡିଆଟେ ବତଉଛେଁ। ସୂତା ଗୁଟେ କରେ ନା, ଢେଣା କର ଗୁଟେ ଜାଗାକେ। କିରା ଆଏସି, ଜାନିଛୁ କି ନି? ନି ହେଲେ କେନ୍ତା? ବା, କାହିଁ ଗଲା? ଏନ୍ତା ଏନ୍ତା ନା ଏନ୍ତା କଲେ କିରା ମାନେ ପଲେଇ ଆସନ୍। ବେଲୁଛି। ପୋପଟ ହେଇଗଲା। ଇ କିରା ମାନେ ପଲେଇ ଗଲେ ନ। କିରା ମାନେ ପଲେଇ ଗଲେ ସତେ। ଆଉ ପହଞ୍ଚି ଗଲୁ ଫାଇନାଲି ଆମ୍ ଗଛ୍ ନିକେ। ଆଉ ଦେଖ କେନ୍ତା ଫଲିଛେ ଆମ୍ ଯେ। ହଏ, ହଏ। ଏ ଚାଲ, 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 ଟୁଲା, ଟୁଲା, ଟୁଲା। ତୁଇ ଚଢ଼, ଏ ରୋଜି, ତୁଇ ଚଢ଼। ଇ ବୁଆ, ଏଡ଼କି ଛୋଟଟା ରେ। ଆରାମ ସେ ଚଢ଼ବୁ ଇଟା। ଚଢ଼ବୁ କେଁ? ସେ ମକରା ଜାଲେ ଛାପି ନି ହେବାର କଥା ମୁହଁ। ଚଢ଼, ନୁନ୍ ମିର୍ଚା ଅନା ହେଇଛେ କାଜି? ଯେନ୍ ସାଇଡ୍ ଆଡ଼େ ବେଶୀ ଅଛେ କି ନି, ହେ ସାଇଡ୍ ଆଡ଼କେ ଚଢ଼, ବୁଝିଲୁ କି ନି? ପୁରା ଗଦଉଁ, ତାପରେ ଖାଏମା। ଗୁଟେ ମିଲିଗଲା। ଦେଖା, ଦେଖା। ହଏ, ହଏ। ମୁଇଁ ତ ଅଧା ବାଟେ ଅଲଜି ଯିମି ରେ ଯେ। ଚାଲ, ଚାଲ, ତାଲି, ତାଲି ଟିକେ, ତାଲି ଟିକେ। ଚଲ, ଚାଲ, ଚାଲ, ଚାଲ। ଫୋନ ପେ ନମ୍ବର ରଖିଛ? ହଁ। ନାଇଁ ନା। 30 ଟଙ୍କା। ପଇସା ନାଇଁ, ଆମ୍ବୁଲାନ୍ସ ନମ୍ବର ଜାନିଛୁ କାଁ, ଆମ୍ବୁଲାନ୍ସ? ହଁ, ଚାଲ, ହେଟା ହେଇଯିବା ଯେ। ଆମ୍ବ ଖାଇବୁ କେଁ, ଆମ୍ବ ଖାଇବୁ? ଜଲ୍ଦି, ଜଲ୍ଦି। ଯେନ୍ ଆଡ଼େ ବେଶୀ ଅଛେ, ସାଡ଼କେ ଚଢ଼। ସେଟା ଆମ୍। ଇଟା। ଖାଲି ଯାଇ ପାରବାର କଥା ହେତ୍କି ଜୋରେ। ପଡ଼ି ପୁଡ଼ା ଗଲେ ଦେଖ ରେ ପିଲେ। ଏଟା ଦେଖ କେତେ ପଡ଼ଲାନ ଯେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ଇ ପାଚଲା ଗଛ୍ ଭାଇ ଝୁନୁଛେ ବୋ। ପଚାଟା ମାନେ ପଡୁଛେ। ଇ ବୁଆ, କେନ୍ତା ମସ୍ତ ଦିଶୁଛେ ରେ। ନାଇଁ? କେନ୍ତା ମସ୍ତ ଦିଶୁଛେ ପୁରା। ଆଉ ବଡ଼ଟା ଏ। ଇ ବୁଆ ରେ। ମହୁଲ ଦଶେ ହେଲା ବେଲେ ଦଶେ ହେଲା ଦେଖ ଆମ୍। ଚାଲ ବେଟ। ବେଟ ତୁଇ ବେଟ କାଣା କି? ଏ ଦେଖ, ଏ ଦେଖ, ଏ ଦେଖ। ଏ ଦେଖ, କେନ୍ତା ଲୁକଉଛେ ଯେ। ବଡ଼ଟା ଗୁଟେ ଭରଲା ମୁନା ଦିନ। ବେଟମି ବଇଲା ହେଲେ ବୋ, ନହେଲେ ବେଟ। ବେଟି କରି ହାତିଆ ଧରି କରି ଘରକେ ଫେରାର ନି ହେବେ ବେଲେ କାଣା? Credit goes to Samir Pandey. ଦେଖ ତ। ଇଟା ଗୁଟେ ପଡ଼ିଛେ ରେ, କାହାରେ ନାଇଁ ଦିଶବା। କେଁ ଆମ୍ ଏଇଟା? କେଁ ଆମ୍ ଏଇଟା? ସେନ୍ଦ୍ରି ଆମ୍ କି କେଁ ଆମ୍ ଏଇଟା? କଲମି ଆମ୍। କଲମି ଆମ୍ ଏଇଟା। ଇଟା କେନ୍ ଆଡୁ କଲମି ଆମ୍ ହେଇଗଲା? ଏ ତୋର ମୁଡ଼ା କାଣା ଲାଗିଛେ ଦେ। ଧର୍। ଉକେନ୍ ଗୁଟେ ଏଲା ଉକେନ୍। ବଡ଼ ଉକେନ୍। ରହ, କେଁ ହେଲା? ହଉ, ଚାଲ, ଥମ୍ବନେଲ୍ ଲାଗି କେନ୍ତା କରାହଉଛେ ଦେଖ। ରହ ରେ। ଏ ବୁଆ, କାଣେ ରେ? କାଣେ? କାଣେ ଇଟା? ଏ ବୁଆ। କାଣା ପଡଲା ବେ, ପଡଲା ଯେ ମୁଇଁ ଜାନି ନି ପାରଲି। ଚଲଲା ବେଲେ ତ ଚଢିଛୁ ଆଉ କାଣା? ହେଲା, ହେଲା। ମୁଇଁ ଯେନ୍ତା ଖେତ୍ ଖୁତା ନିକେ ଯାଏସି ନା ବେଲେ ଇଟା ଦେଖବାର୍ ଲାଗି ମିଲସି। ବାକି ଇଟା କାଁ ବୋଲସନ୍ ଟିକେ କମେଣ୍ଟ କର। କେନ୍ ଲାଗି ମୁଇଁ ଜାନିନି ଏକା। ଏତ୍କି ହେଇଗଲା, ଇଟା କେନ୍ଥିନ୍ ନେମା ବୋଲଛେଁ। ଇଆଡ଼େ ଥିଲା ଗୁଟେ ଚୁଆଁଟେ। ଇହାଦେ ଯାଉଛୁ ଆମେ କେନ୍କେ? ପେତେନମୁଡ଼ା। ପେତେନମୁଡ଼ା ଯାଉଛୁ ଭାଇ ଇହାଦେ। ଇଟା ଅଛେ ଏର୍, ଇ ଏର୍ ନୁ ଇଆଡ଼କେ ନା, ଇଟା କହେସନ୍ ପେତେନମୁଡ଼ା, ନାଇଁ? ପେତେନମୁଡ଼ା। ମୁଡ଼ା ବାଗିର୍ ତ ନି ଦିଶବାର୍, କେଁ କରି ମୁଡ଼ା ବୋଲସନ୍? କି ଜାନେ, ପେତେନ ମାନେ କେନ ଗାଧସନ୍ ଯେ, ମୁଡ଼ା ନ। ଫୋନ୍ କରିକି ପଚରେ ଦେଖ ନି ଯେ, ଆଶାକେ ଗାଧସନ୍ କି ନି ଯେ। ହେଲେ ତ ପେତେନ ବଲ୍। ଇଟା ଯେନ୍ ଖାଲ୍ କୁଡ଼ା ହେଇଛେ ନା ଭାଇ, ଇଟା ଦେଖ, ମୁର୍ଦାର୍ ମାନକର୍ ଲାଗି ଏକା ଖାଲ୍ କୁଡ଼ା ହେଇଛେ, ଆଘନୁ ପୁରା। ଭାଇ ସାବ୍। ଆଉ ଇଟା ଯେନ୍ କହେଲି ନା, ଇଟା ଠଗୁଛେ ଏକା। ଇଟା ସେ ଯେନ୍ ପାଏନ୍ ପୁନା ରହେବାର୍ ଲାଗି ଇଟା ଖାଲ୍ କୁଡ଼ସନ୍। ସୋଚ୍ କହେଲି। ମୁର୍ଦା, ବାକି ହେନ୍ତା ପୁରା ସେମ୍ ଦିଶୁଛେ ନି କହ, ମୁର୍ଦାର୍ ମାନକର୍ ହେନ୍ତା କୁଡ଼ସନ୍ କି ନି? ପୁରା ସେଥିର ଲାଗି। ହେତ୍କି ଲମ୍ବା। ଯେନ୍ତା କହେଲି ନା ଆପଣମାନକୁ, ଇ ଏର୍ ନୁ ଇଆଡ଼କେ ପେତେନ୍ ମୁଡ଼ା ବୋଲସନ୍ ଇଟା। ଦେଖ, ପୁରା ଏତ୍କି ସାରା। ଯେତେ ବି ମରି ଯାସନ୍ ନା, ବେଲେ ଇନ ସମକୁ ଦେସନ୍। ଇନ ସମକୁ ପୁରା ଦେସନ୍। ପୁରା ସେମ୍ ହି ହେନ୍ତା ଖାଲ୍ କୁଡ଼ା ହେଇଛେ କି ନି ଦେଖ। ସମୋ! କେନ୍କେ ଗଲୁ? କେନ୍ଟା? ଇଟା ମାନେ। ଇଟା କୁଡ଼ା ହେଇଛେ ଯେ ଡେଙ୍ଗ୍ ହେଇକରି ନ ଥୁଆ ହେଇଛେ। କେହି ଗଲା? ସେ ତ ପୁରା କେନ୍ ଆଡ଼କେ ପଲେଇଗଲା ଭାଇ। କେନ୍ ଆଡ଼କେ ଗଲା ରେ? ସିଧା ଯାଇଛେ। ଦେଖ ରେ, ଘିଚି ଘୁଚା ନେଲେ କେ ପେତେନ୍ ମାନେ। ଭାଇ, ଏତ୍କି ଖରା ଦିନ ପୁରା କେନ୍କେ ଉଡ଼ି ଦେଇଛେ, ପୁରା ସେ ଭିତର ଆଡ଼କେ ପଲେଇଗଲା। ଶମ୍ଭୁ ଏବେ କହୁଛେ କି ହାଡ଼ ପଡ଼ିଛେ ବୋଲି କରି। ଦେଖ, ସବେ ଦୌଡ଼ିତେ ଦୌଡ଼ିତେ ଯାଉଛୁ। ଏ ବୁଆରେ। ଇଟା ଦେଖ, ଇଟା ଡରି ମରଲେ ଦୁଇଟା, ଦୁଇଟା ଡରି ମରଲେ ଭାଇ। ବଲଦ ଗାଏ ଗୁଆର ଟେକେ ବୋଲଛେ ଇଟା। ନି ସେ ବୋ ମୁଡ୍ ଦେ। ଆମର ଚିଆଁ ଇଏ ଇଆଡ଼େ ଦୌଡ଼ି କରି ହଉଥିଲା, ଆଉ ଦେଖିଦେଲା କି ଝଟକା ମାରି କରି ପୁରା ପଳେଇଗଲା ହାଡ଼କି। କପଡ଼ା ସାଙ୍ଗେ ଦେହର କାଣା ଗୁଟେ ବୋଲଛେ ଶମ୍ଭୁ। ହାଡ଼। ମୁର୍ଦାର କା'ଲେ କି ଖଟ୍ ବି ଅଛେ ନି ବେଲା ମନୁଷ। ମୁର୍ଦାର ରହେ ପୁରା। ଏଗା ଆମେ ଯାସି ଘର। ଇଟା ଦେଖ, ଇଟା ଦେଖ। ଦେଖମି। ଏଗା ଆମେ ଯାସି ଘର। ଇଟା ସେ ଏବେ ମରିଥିଲା ବୁଢ଼ୀର ଗୋଡ଼ ଦେଖ। ଚାଲ, ରାତି ଶୁଇ ନି ପାରୁନ ସଲେ। ମତେ ବି ଡର। କେନ୍ତା ଲାଗି ଏଲି, ଏଲି, ଏନ୍ତା କରୁଛେ। ଘୋବଡ଼ୋ, ଏଟା ପୁରା ଘୋବଡ଼ୋ ଏନ୍ତା କରି। ଖାଲ ଥିନ୍। ହଁ, ଘୋବଡ଼ୋ ଗଲି। ଇ ବା, ଦେଖିଲି, ଇ ବା, ହାଡ଼ ଭାଇ ଦିଶୁଛେ ବୋଲଛେ। କପଡ଼ା ବି ଦିଶୁଛେ, ତାପରେ ଇଆଡ଼େ ଦେଖିଲି ଖଟ୍ ଉଲ୍ଟିଆଟା ପଡ଼ିଛେ, ଏ ବା, ବୋଲି ପଲେଇ ଆଇଲି ତାପରେ। ଏ ଦେ, ଏ ଦେ। କଡ଼ା, କଡ଼ା ଏକ୍ସପିରିଏନ୍ସ। କେନ୍ଟା? ଇନ କାଣା ଗୁଟେ ଥିଲା ଏନ୍ତା। ପୁରା ଇନ, ଆଉ ଏଇଟା ପୁରା କେତେ ଭିତର ଯାଇଥିନୁ ପୁରା। କପଡ଼ାଟେ ଗୁରାଇ ଦେବ ଧୁପଟା। ଯେନ୍ତା ନା ଏଲି ସଟକନା ଦେଖିଲି, ବାହୁଲି। କେବାରେ ଡୁଙ୍ଗି ଡୁଙ୍ଗା ଦେଖିଲି, ବହୁତ ଡର ଲାଗଲା। ଏନ୍ତା ତକରି ବସଲି କଲେ କଲେ ଜାନିଛୁ ତ। ସେ ଧୁପ କପଡ଼ାଟେ ହେନ ଭିତରେ ଅଛେ ଦେଖବୁ ନା। ପୁରା ଭୂତ ବାଇ ଦିଶୁଛେ। ଏ ମରିଗଲି ଇଟା ବୋଲଛେ, ଜୋସର ବାଡ଼େ ପଲେଇ ଯା ଭିତର ବାହାରମି କେନ୍ତା କରି। କେନ୍ତା ଲାଗଲା ଚିଆଁ କହ, ହାଡ଼ ଦେଖିକରି? ହେନୁ ଗୁଟେ ଜିନିଷ ଟେ ଜାଣା କାଣା ତୋର ବେଲେ ଜାନିଛୁ ତ? ମୁର୍ଦାର କେ ବହୁତ ତଲେ ତୁପା ହେସି, ହେଲା? ପୁରା ବାହାରି ହେଇଛେ, ହାଡ଼ ଦିଶୁଛେ। ବେଲେ ହେଟା ବରହା ନାଇଁ ହେଲେ। ନାଇଁ ବୋ, ଇଟା ସେ କୁଡ଼ି କୁଡ଼ା କରି ନି ବାହାର କରସନ୍ କେନ୍? ଭାଇ ସାହେବ, ପୁରା ଡର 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 ଲାଗିଗଲା। ସେ ପେତେନ୍ ମୁଡ଼ା ନିକେ ଯାଇକରି ହାଟ୍ ହୁଡ଼ି ଦେଖିକରି ଆସିଲୁ। ଏବେ ପହଞ୍ଚି ଗଲୁ ନା ଆମ୍ ଗଛ୍ ନିକେ। ଜଲଦି ଘରକେ ଗଲେ যাব ପୁରା, ସତେ ଡର ଲାଗଲା। ସ୍ପିଡ ହଉଛି ରେ ଛାତି। ଇଆଡ଼େ ନି थे। ଓହୋ, ସରି, ସରି। ଓହୋ, ହେନ। ମୋଟା ଭୁଜନି ଆଡ଼େ କଲେ ବି ହେସି ଯେ ରେ। ତୋଟା ଇଆଡ଼େ ଖସରି ଯାଇଛେ। ତୁଇ ମନୁଷ ନି ଯାଇଥିବୁ ଦେ। ଏଇ, କେବେ ଗୁଟେ ଚ୍ୟାଲେଞ୍ଜ ଟେ କରୁ ହେନ ରହବାରଟା। ରାତି। କ୍ୟାମ୍ପିଂ। ହେଁ? କ୍ୟାମ୍ପିଂ। କରୁ। ମରି ମାରେ। ନି କିଛି। ଆର୍ ଲାଇଭ୍ ରେ ଆର୍ ଭ୍ଲଗ୍ ନି ଆସେନ। ଭାଇ, ଆଜି କଡ଼ା କଡ଼ା ଜିନିଷ ଦେଖବାର୍ ଲାଗୁଛେ। ସେଟା ଦେଖ, ନାଗ ନାଗିନ ଦୁଇଟା। ହେ ପାଖକେ ଯାଇକରି ସୁଟ୍ କରୁଛେ। ଏ ରଜନୀ ଯା। ଏ କୁଦାଲା ପଲେଇ ନି ପାରବ ବେ। ଭାଇ ସାହେବ, ଆଜିକା ଦେଖ, ସେ ହାଡ଼ ହୁଡ଼ା ଦେଖଲୁ, ତାପରେ ଆଜିର ସାପ ମାନେ ପୁରା ଦୁଇଟା ସାପ ମାର ଧରଉଥିଲେ, ଯେନ୍ଟା କି ନାଗ ଗୁଟେ ଆଉ ଧମନା ଗୁଟେ ବୋଲୁଥିଲେ କେଁ ହେଲେ। ମାର ଧର ନି ହୋତେ ଏଟା। ବେଲେ? ଫୁକା ଫୁକି, ଫୁକା ଫୁକି। ବେଲେ ପାର୍ଟି ଫାଟି କରୁଥିଲେ କେଁ, ମଦ ପିଆ। ଆଜି କଡ଼ା କଡ଼ା ଏକ୍ସପିରିଏନ୍ସ, ଭାଇ ସାହେବ। ବେଲେ ମୁଇଁ ସେ ହାଡ଼ ହୁଡ଼ିର, ମତେ ଡାଉଟ୍ ଲାଗୁଛେ, ହାଡ଼ ହୁଡ଼ିର ଦେଇଦେମି କାଁକଣା ବେଲେ ଷ୍ଟ୍ରାଇକ୍ ଫ୍ରାଇକ୍ ନି ପଡ଼ିଯିବ ନା, କେନ୍ ଲାଗି ଦୁଇଟା ଷ୍ଟ୍ରାଇକ୍ ପଡ଼ଲାନ, ଆଉ ଗୁଟେ ଷ୍ଟ୍ରାଇକ୍ ଫ୍ରାଇକ୍ ପଡ଼ିଗଲା, ବରବାଦ ହେଇଯିମି ନ, ବରବାଦ ହେଇଯିମି ପୁରା। ବେଲେ ଦେଖି ଚାହିଁ କରି ଟିକେ ପଚରା ଉଚରା କରମି, ତାପରେ ଯା କ୍ଲିପ୍ ମାନେ ଦେମି। ବନେଇ ଦେଇଛେଁ କ୍ଲିପ୍, ବାକି ଦେଖମି କେନ୍ତା କରମି, ଦେମି କି ନି ଦିଆ ଯେ। ତ ଫ୍ରେଣ୍ଡସ୍, ଇ ଗଛ୍ ତଲେ ପୁରା ଛାଁତଲ୍ ଅଛେ, ବେଲେ ଇନ ବସିଛୁଁ ଆମ୍ ଖାଇବାର୍ ଲାଗି। ଦେଖ, ସବେ ଗୁଟେ ଗୁଟେ ଆମ୍, ଆଉ ପୁରା ନୁନ୍ ମିର୍ଚା ଚିଟକି କରି ଆନିଥିଲୁ ଭାଇ। ଦେଖ, ହଏ, ହଏ, କେନ୍ତା ଲାଗୁଛେ? ହେଁ? କେନ୍ତା ଲାଗୁଛେ ରୋଜି? କେନ୍ତା ଲାଗୁଛେ କେବୁ? ତ ଚାଲ ଭାଇ, ଏବେ ଯିମା ଘରକେ, ଯେନ୍ଟା କି ଆମ୍ ଟିକେ ମସ୍ତ ଖାଇଲୁ ପୁରା। ଗୁଟେ ଗୁଟେ ନ ଖାଇଲୁ, ଜହ ଖାଇ ନି ପାରଲୁ ଏକା। ସବେ ଗୁଟେ ଗୁଟେ, ଗୁଟେ ଗୁଟେ ନ ଖାଇଲୁ। ମୁଇଁ ତ ଗୁଟେ ବି ନି ଖାଇ। ହାଲେ ଖାଇଲୁ ତୁଇ। ଆଉ ଆଗରେ ସେ ସପଲେ ଚୁଆଁ ଅଛି, ଯେନ୍ଟା କି ପେନ୍ ଇନୁ ନେଉଥିଲୁ ନା, ବେଲେ ସେନ ଆମେ ଭାବୁଛୁ କି ଗାଧି ଦେମୁ ବୋଲିକରି। ଆଉ ଫେର୍ ବନ୍ଧକେ କିଏ ଯିବା ଗାଧି ଭାଇ? ବେଲେ ଇନ ଗାଧି ଦେମୁ, ଇ ଦୁଇଟା ଯିବେ ଘରକେ, ଆଉ ଆମେ ଇନ ଗାଧି ଦେମୁ। ଇ ଜାଗା ନ ଏକା ସବୁବେଲେ ପେନ୍ ଆସୁଥିସି ନ ପୁରା 24 ଘଣ୍ଟା। ଇବା ସାବୁନ ବି ଧରି କରି ଥିଲ ରେ? ହେଁ? A few moments later. ତ ଫ୍ରେଣ୍ଡସ୍, ଗାଧି ପାଧି କରି ଆସି ଯାଇଥିଲୁ ଘରକେ, ଆଉ ଭାଇ ଖାନା ପିନା କରି ଟିକେ ରେଷ୍ଟ କରିଥିଲୁ। ଆଉ ଦେଖ, ଏବେ ହେଇଗଲାନ ଇଭିନିଂ, 6 ବାଜିଗଲାନ। ଆମେ ଭାବୁଛୁ କି ଇହାଦେ କରବାର ଅଛେ ଚ୍ୟାଲେଞ୍ଜ, ଯେନ୍ଟା କି 10-10ଟା ଗୁପଚୁପ କିଏ ଜଲ୍ଦି ଖାଇ ପାରବା। କରମା? 10-10ଟା କିଏ ଜଲ୍ଦି ଖାଇ ପାରବା। ଚାଲ, ଏଟା ଗୋଟେ ମଜା ଲାଗିବା ପୁରା। ଆଉ ସାମନାକେ ଚେକ୍ କର, ସନସେଟ୍ କେନ୍ତା ପ୍ୟାରା ଲାଗୁଛେ ୟାର। ଏବେ ଆସିଗଲା ଆମର କାର୍ଟୁନ। ହଁ, ତାର ଗାଲ ଏଡ଼କି ଏଡ଼କି ଗୁପଚୁପ ଅଛେ ଦେଖ। ହଁ ବୋଲଛି। ତ ଚାଲ ଭାଇ, ତିନିଟା ପ୍ଲେଟ୍ରେ 10-10ଟା ଗୁପଚୁପ ଭରମା ସବୁ, ଆଉ ତାପରେ ତିନି ଜଣ କମ୍ପିଟିସନ୍ ହେବା, ହେଲା, ଚ୍ୟାଲେଞ୍ଜ ହେବା, କିଏ କିଏ ଜଲ୍ଦି ଖାଇ ପାରବା। ଡିଜେ ପଲେଇ ଗଲା ନ, ପଲେଇ ଗଲା ନ, ଯା। ଡିଜେ ଏରେ ସେ ନାଚୁଟା ହେ। ନାଚବାରଟା ହେ। ହଁ। 3, 3, 6, 9, 10। ତ ଫ୍ରେଣ୍ଡସ୍, ଏବେ ହେଇଗଲାନ ତିନି ପ୍ଲେଟ୍ ରେଡି ପୁରା। ଦେଖ, 10-10ଟା ସବୁ ପ୍ଲେଟ୍ରେ ଅଛେ। ଏବେ ହେବା ଚ୍ୟାଲେଞ୍ଜ। ରଜ ଥିଲା କାଣା ଦବ ବଜାର? କିଏ ହାରବା ଦେଖ, ସେ ଦେଖ, ଏଟା କିଛି ନାଇଁ ନ। ଯେନ୍ଟା ହେବା ଦେଖାଯିବା, ମୁଇଁ ଆପଣଙ୍କୁ କହେମି ନ, ମୁଇଁ ହାରି ଯିମି। ଏ ବୋଧେ କଣ ହେଇଗଲା? କିଛି ନି। ଗୁପଚୁପ ଚ୍ୟାଲେଞ୍ଜ ଲାଗି ରେଡି, 3, 2, 1, ଗୋ। क्यों बे ओवर एक्टिंग करता है साला, ओवर एक्टिंग की औलाद। अब तेरे को बराबर होता नहीं क्या बोलने को? କିଏ କମେଣ୍ଟ କର, କିଏ କମେଣ୍ଟ କର। କିଏ କମେଣ୍ଟ କର। ଚ୍ୟାଲେଞ୍ଜ ର ଲାଗି ତ ଆଲୁ ସରିଗଲା ଭାଇ। ଇହାଦେ ମେଳାଟା ଖେବୁ ନ।